କେଲାଟେ ଆନି ଦେତେ, ଖାଇତି, ବଡ଼ା ମନ୍ ଲାଗୁଛେ। ଏ ହେ ବୁଆ, ମୋର୍ ମାଝି କେଲା ଗୁଟେ ଲାଗି ଭେଲା ବୁଡ଼େଇ ଦେଲାନ କାଁ ରେ? ଆଜି ଆନି ଦେମି ରେ କେଲା, ମୋର୍ ଲେଲା। ହେ ବୋ, ଦିନ ବେଲିଆ ଚୁରାଲେ ତ ଦେଖିଦେବା। ମୋର୍ ମାଝି ଚୁର୍ଟା ବୋଲି ଜାନଲେ ତ ଛାଡ଼ପତର ଦେଇଦେବା ବୋ। କିଛି ନାଇଁ ହୁଏ ବୋ। ଠିଆ ହୋ। ନାଇଁ ହୋ, ଲଇମି। ଠିଆ ହଉଛେଁ। କାଣା ଯେ କୁହ? ଜଲଦି କରି କୁହ। କେଲା କେନ ପାଇଲୁ? କେଲା ମୁଇଁ ନି ପାଇ ହୋ, କେଲା ମତେ ପାଇଛେ। କେଲାର୍ ସାଙ୍ଗେ ଯାଉଛେଁ ଇଟା। ବଢ଼ିଆ ଫୁସଲେଇ ଜାନୁଛୁ ବୋ ତୁଇ। ମୋର୍ ଭାଇ ରେ, କେଲାକେ ଯେନ୍ତା ଧରିଥିନି ହେନ୍ତା ବୁଦ୍ଧି ବାହାରି ପଡଲା ଠେଲା ଠେଲା। ମୁଇଁ ଗୁନ୍ଦଲେଇ ଗୁନ୍ଦଲେଇ ଫୁସଲାସି। କେଲା କିଏ ଚୁରାଲ ବୋ? ଶଲା ଚିକିର୍ ପୁଏ, ପାନି ଦେମୁ, ଆମର କେଲା ଖାଇବ ତମେ। ଶଲେ ଆର୍ ଥରେ ଆଇଲେ କେଚେଡ଼େଇ ଦେମି। ତୋର୍ ବୁଆ ପାନି ଦେଇଥିଲା କାଁ ରେ ପୁହ, ଚୁରେଇ ନେଲୁ? ଶଲା କେଲା ମୋର୍ ଇଜ୍ଜତ ବୁଡ଼େଇ ଦେଲା ରେ। ସବୁ ଭାଇମାନେ ବାସିପାଡ଼, ତମକୁ ଗୁଟେ ସତର୍କ ସୂଚନା ଦଉଛେଁ, କେଲା ଗଛ ରୁହିଛ ବଲେ କେଲା ଫଲିବା ପୂର୍ବରୁ ତୁଲି ନେବ।